ଆସ, ଆସ ଆମର ନଲିଆ ତଲେ ବଲିଆ ଝୁଲି। ହଲ ବଲା ରେ ନଲିଆ ତଲେ। ମୁଁ ଜଗନ୍ନାଥଙ୍କ ସଙ୍ଗକୁ ନେଇକି ଏମିତି କ୍ରିଟିସାଇଜ ତୁ ଆଉ ସେ କାଳିଆ ବଦା ରୁକସାନା କରିଛ ନା, ହେ ଫେ ଫେକି ତୋ ଦାନ୍ତ ଭାଙ୍ଗିଦେବି, ତୋ 32 ଭାଙ୍ଗିଦେବି, ଇମାନ ସାଗର, ମନେ ରଖିଥା। ସୋ ଫ୍ରେଣ୍ଡସ୍, ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଆପଣମାନଙ୍କୁ ଫେର୍ ଥରେ ନୂଆ ଭିଡିଓରେ ସ୍ୱାଗତ। ତ ଗାଇସ୍, ଆପଣମାନେ ଜାଣିଥିବେ କି ରୁକୁସୁନା ଆଉ ହିମାନ ସାଗର ନେଇକି ବହୁତ ବଡ କଣ୍ଟ୍ରୋଭର୍ସି ଚାଲିଛି। ତ ଗାଇସ୍, ଆପଣମାନଙ୍କୁ ମୁଇଁ ଗୁଟେ ରିକ୍ୱେଷ୍ଟ କରୁଛି କି ଇ ଭିଡିଓଟା ଫାର୍ଷ୍ଟ ନେଇକି ଲାଷ୍ଟ ତକ୍ ଦେଖୁନ୍, କିଏ ଭୁଲ ଆଉ କିଏ ଠିକ୍ ଯେ ସବୁ କିଛି ଜାନମା। ତ ଏଇ କଣ୍ଟ୍ରୋଭର୍ସି ଉପରେ ଏତାର ଆଗରୁ ଯୁଡ଼େ ବି ଭିଡିଓ ମୁଇଁ ବନେଇ ସାରିଛେ, ତ ଆପଣମାନେ ନାଇଁ ଦେଖି ତ ବୋଇଲେ ଯାଇକି ଦେଖିପାରବେ, ଡେସ୍କ୍ରିପସନରେ ଲିଙ୍କ ପାଇପାରବେ, ନାଇଁ ତ ଚ୍ୟାନେଲକେ ଯାଇକି ଦେଖିପାରବେ। ତ ଏଇ ଭିଡିଓଟା ଭଲ ଲାଗଲେ ଭିଡିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଆର୍ ବେଲ୍ ଆଇକନକେ ଦବେଇ ଦେବେ। ତ ଏଇ ରୁକୁଦା, ହିମାନ ଦା କାଇଁ ଭୁଲଟା ଗୀତ ଗାଇଲେ ଯେ ଇମାନଙ୍କର ନାଁରେ FIR ହେଲା? ଏ ଦୁଇ ସିଙ୍ଗର ଷ୍ଟୁଡିଓରେ ବସିକି ମଜାକ ମସ୍ତିରେ ଗୀତ ଗାଉଥିଲେ। ଆହୁରି ବି ସିଙ୍ଗର ଅଛନ୍ ଯେନ୍ ମାନେ କି ମହାପ୍ରଭୁଙ୍କ ଭଜନକେ ନେଇକି ପୁରା ଖରାପ ଲାଙ୍ଗୁଏଜରେ ଆଲବମ ବନେଇଛନ୍। ତ ସେ ଉପରେ ଟିକେ ନଜର ପକେଇଦମା। ନଲିଆ ତଲେ ବଲିଆ ଝୁରି, ଏ ନଲିଆ ତଲେ ବଲିଆ ଝୁରି, ରେ, ମନ କାନି ଠେଲେଇ କରି, ମନ କାନି ଠେଲେଇ କରି, ଚାପି ପକାରେ, ନଲିଆ ତଲେ ବଲିଆ ଝୁରି। ଇ ସିଙ୍ଗରକେ ବି ତ FIR ହେବାର କଥା ନା। ଏ ଗୀତଟା ରୁକୁଦା ଗାଇଲେ ବୋଲିକି ରୁକୁଦା ଆଉ ହିମାନ ସାଗର ନାଁରେ FIR ହେଲା। ତ ଇ ସିଙ୍ଗରକେ ବି FIR ହେବା କଥା। କାଁ ହେଲା ଯେ FIR ନା ହେଲା? ଇଏ ପୂର୍ବ ଓଡ଼ିଶା ପିଲା ନା। ଏଟା ଗୁଟେ ସିଙ୍ଗର ନାଇଁ, ଏନ୍ତା ଆହୁରି ଅଛି। ଥରେ ଥରେ ସ୍କୁଲରେ ଗଲା କି ପହଲା କରି ଗାଏସୁଁ ପ୍ରାର୍ଥନାରେ, ସେ ଗୀତକେ କେତେ କଦର୍ଯ୍ୟରେ ଆଲବମ ବନେଇଛନ୍ ଦେଖ। ହେ ଦୟାମୟ ବିଶ୍ୱ ବିହାରୀ, ମତେ କଲ କାହିଁ ଏତେ ସୁନ୍ଦରୀ, ଜଳ ସ୍ଥଳ ବନ ଗିରି ଆକାଶ, କାହିଁ ଦେଲ ଏ କୁଆଁରୀ ବୟସ, ଯେନ ଦୟାମୟ ମୋର ଗୁହାରି, ମନ ବାଞ୍ଛା ପୂର୍ଣ୍ଣ କର ସବୁରି। ହେ ଦୟାମୟ ବିଶ୍ୱ ବିହାରୀ, ଘେନ ଦୟା ବହି ମୋର ଗୁହାରି। ଆର୍ ଗୁଟେ ଭଜନ ଗୀତ ଉପରେ ନଜର ପକାଅ, ତାର ପରେ ତାର ଆଲବମ ଗୀତ ଉପରେ ନଜର ପକାମା, ଆର୍ କେନ୍ତା ହେଇଛେ ଯେ କମେଣ୍ଟରେ ତମେ ମାନେ। ବଲେ ହୁଟି, ନଥିଲେ କି ଜିରୋ ନାଇଟି, ବଲେ ହୁଟି। ଏ ଭଜନ ଗୀତ ସ୍ୱର ମାନଙ୍କୁ ନେଇକି ଯଦି ଆଲବମ ଗୀତ ହେଇ ପାରୁଛେ, ତ ରୁକୁସୁନା ଆଉ ହ୍ୟୁମାନ ସାଗର କାଏଁ ଭୁଲ କଲେ? ନା ଏମାନେ ଜଗନ୍ନାଥ ଭଜନକେ ଅଶ୍ଳୀଳ ଭାଷାରେ ଗାଇଲେ, ନା କାଣା କଲେ କି ଖରାପ ଭାଷାରେ ଗାଇଲେ? ଏମାନେ ବସ୍ ସମ୍ବଲପୁରୀ ଲାଙ୍ଗୁଏଜରେ ଗାଇଛନ୍। ଏତ୍କି ଆଏ କି ଜଗନ୍ନାଥ ଭଜନର ସୁରରେ ସମ୍ବଲପୁରୀ ଭାଷାରେ ସମ୍ବଲପୁରୀ ଗୀତଟେ ଗାଇଛନ୍। ନା କାଣା ସମ୍ବଲପୁରୀ ଲାଙ୍ଗୁଏଜ ଖରାପ? ସେଟା ବି କେନ୍ସି ଆଲବମ ଗୀତ ନାଇଁ ବନା ହେଇ, ମଜାକ ମସ୍ତିରେ ଗାଉଥିଲେ। ଦୁଃଖୀଶ୍ୟାମ ସାର୍ ନଲିଆ ତଲେ ବଲିଆ ଝୁରି ଗୀତଟା ଗାଇଥିଲେ, କେନ୍ତି ଗାଇଥିଲେ? ଆର୍ ରୁକୁସୁନା କ୍ଷମା ବି ମାଗି ସାଇଲେନ। ଆଉ ସେ ପୂର୍ବ ଓଡ଼ିଶା ସିଙ୍ଗର ମାନଙ୍କର କାଣା ହବା? ଭିଡିଓଟା ଭଲ ଲାଗଲା ବେଲେ ଭିଡିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ କରିଦେବାଟା ନାଇଁ ଭୁଲବେ ଏଣ୍ଡ ବେଲ୍ ଆଇକନକେ ବି ଦବେଇ ଦେବେ। ଏ କଣ୍ଟ୍ରୋଭର୍ସି ଉପରେ ଆହୁରି ବି ଭିଡିଓ ଦେଖବାର୍‌କେ ଚାହୁଁଛ ବୋଇଲେ ତ କମେଣ୍ଟ କର, ଯେନ୍ ଅପଡେଟ୍ ଆଏବା ମୁଇଁ ନେକ୍ସଟ ଭିଡିଓ ନେଇକି ଆଇମି। ଆଉ କାର ଉପରେ ରୋଷ୍ଟ ଭିଡିଓ ବନାମା ଯେ ଜଲଦି କମେଣ୍ଟରେ ବତାଅ। ବସ୍, ଇ ଭିଡିଓଟା ଏତ୍କିରେ ରଖମା। ଜୟ ମା ସମଲେଇ, ଜୟ ଜଗନ୍ନାଥ।